ଜବାବ ଦିଅ, ଜବାବ ଦିଅ, ଜବାବ ଦିଅ। କିଏ ଖାଇବ କିଏ, ଖାଇବ କିଏ, ଖାଇଛି କିଏ? ଜବାବ ଦିଅ, ଜବାବ ଦିଅ। ତରଭା ବ୍ଲକ ଅଞ୍ଚଳର ଭିନ୍ ଭିନ୍ ଗାଁନୁ ଚାଷୀମାନେ ଏକତ୍ରିତ ହେଇକରି ମୁଖ୍ୟମନ୍ତ୍ରୀଙ୍କର ନିର୍ଦ୍ଦେଶନେ ତରଭା ତହସିଲଦାରଙ୍କର ମାଧ୍ୟମଥି ନଅ ଦଫା ଦାବି ନେଇକରି ଗୁଟେ ଦାବି ପତର ଦେଇଥିଲେ। ଜଳସେଚନର ସୁବିଧା ନାଇଁ ଥିବାର ଜମିକେ ଚିହ୍ନଟ କରି ମରୁଡ଼ି ଘୋଷଣା କରବାର ତଥା ଇନ୍ସୁରାନ୍ସର ବ୍ୟବସ୍ଥା କରବାର, ଧାନର ବିକ୍ରି ପରେ କେନ୍ଦ୍ର ସରକାର ଆର୍ ରାଜ୍ୟ ସରକାରଙ୍କର ବୋନସ୍ ଏକକାଳୀନ ଦେବାର, କୃଷି ଶ୍ରମିକ ବୋର୍ଡ ଗଠନ କରବାର, ପ୍ରତ୍ୟେକ ଜମିକେ ଗୁଟେ ଫସଲ ଲାଗି ଜଳସେଚନର ସୁବିଧା, ପଣକିମାଲ ଆର୍ ଗହିରା ଘାଟନେ ଥିବା ମେଗା ଜଳସେଚନ 2.55 ହେକ୍ଟର ଜମିକେ ଚେକ୍ କରି ଆଉଟଲେଟ୍ ଦେବାର ତଥା ପାଏନ୍ ଥିବା ଜାଗାନେ ଇନଟେକ୍ ଟ୍ୟୁବୱେଲ୍ କରବାର, ବ୍ଲକ ସ୍ତରନେ ଗୁଟେ ଶୀତଲ ଭଣ୍ଡାର କରବାର, ନିବୃତ୍ତିଜୋର କେନାଲକେ ଲୋୟର ସୁକତେଲ କେନାଲକେ ସଂଯୋଗ କରବାର, ଚାଷୀମାନଙ୍କର ଜମିନେ ଥିବା ଗଭୀର ନଲକୁଆଁକେ ମାହଲିଆ ବିଜୁଲି ସଂଯୋଗ କରବାର ତଥା ଅଞ୍ଚଳର ଉଠା ଜଳସେଚନ ପଏଣ୍ଟମାନକେ କାର୍ଯ୍ୟକ୍ରମ କରବାର, ଇ ସବୁ ଦାବି ଉଲ୍ଲେଖ ଥିବାର ଦେଖବାର୍‌କେ ମିଲିଥିଲା। ଇ କାର୍ଯ୍ୟକ୍ରମରେ ସୁବର୍ଣ୍ଣପୁର ଜିଲ୍ଲା କୃଷକ ସଂଗଠନର ଶ୍ରୀଯୁକ୍ତ ବୈକୁଣ୍ଠ ଶତପଥୀ, ଧରଣୀଧର ପାଢ଼ୀ, ନରେନ୍ଦ୍ର ଆଚାର୍ଯ୍ୟ, ପଦ୍ମଲୋଚନ ମିଶ୍ର, ତ୍ରିପୁରାରୀ ପଣ୍ଡା, ମାଗୁଣୀ ସାହୁଙ୍କର ସାଙ୍ଗେ ବ୍ଲକ ଅଞ୍ଚଳର ଶତାଧିକ ଚାଷୀମାନେ ସାମିଲ ହେଇଥିଲେ। ସୁବର୍ଣ୍ଣପୁର ଜିଲ୍ଲାନୁ ଉମାକାନ୍ତ ବାଗଙ୍କର ରିପୋର୍ଟ, ବିଗୁଲ ଟିଭି।